କାଣା ଆପଣମାନେ ନୂଆ ଟ୍ରାକ୍ଟର ଟ୍ରଲି କିଣବାର୍ ଲାଗି ଚାହୁଁଛନ୍ କିମ୍ବା ମିକ୍ସଚର ମେସିନ୍ କିଣବାର୍ ଲାଗି ଚାହୁଁଛନ୍, ଧାନ ଥ୍ରେସର କିଣବାର୍ ଲାଗି ଚାହୁଁଛନ୍ କି ନଙ୍ଗଲ କିଣବାର୍ ଲାଗି ଚାହୁଁଛନ୍, ଟ୍ରାକ୍ଟର ଇମ୍ପ୍ଲିମେଣ୍ଟ ସାମାନ କିଣବାର୍ କେ ଚାହୁଁଛନ୍? ମୁଇଁ ଆଜି ଗୁଟେ ଏନ୍ତା ଜାଗାକେ ପହଞ୍ଚି ଆସିଛେଁ, ଯେନ୍ଟା କି ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଫେମସ୍, ଯେନ୍ଟା କି ମା ସମଲେଶ୍ୱରୀ ଇଞ୍ଜିନ୍ ୱାର୍କସ, ଯେନ୍ଟା କି ପାଟଣାଗଡ଼ ଜାଗାରେ ପଡ଼୍ସି। ତ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆର୍ ଆପଣମାନେ କେନ୍ତା ଅଛନ୍? ମୁଇଁ ବି ଭଲ୍ ଅଛେଁ। ତ ଆଉ ଗୁଟେ ନୂଆ ଭିଡ଼ିଓରେ ଆପଣଙ୍କୁ ସ୍ୱାଗତ ଆମର ୟୁଟ୍ୟୁବ୍ ଚ୍ୟାନେଲ୍। ତ ମୁଇଁ ଆଜି ପହଞ୍ଚି ଆସିଛେଁ ସମଲେଶ୍ୱରୀ ଇଞ୍ଜିନ୍ ୱାର୍କସ, ଯେନ୍ଟା କି ପାଟଣାଗଡ଼ରେ ପଡ଼୍ସି। ଆଉ ଇନ ଆପଣମାନଙ୍କୁ ଭଲ୍ ଭଲ୍ ଯେନ୍ଟା କି ସାମାନ ମାନେ, ମେସିନାରୀ ସାମାନ ମାନେ, ଟ୍ରାକ୍ଟର ଇମ୍ପ୍ଲିମେଣ୍ଟ ସାମାନ ମାନେ କମ୍ ଦାମରେ, ଶସ୍ତାରେ ଆପଣଙ୍କୁ ଇ ଜାଗାରେ ଆପଣଙ୍କୁ ମିଲିଯିବା। ତ ଚାଲୁନ୍ ଜାନମା, ରେଟ୍ ବିଷୟରେ ଜାନମା, ଆଉ କେନ୍ ଲୁହାରେ ତିଆରି ହଉଛେ ଆଉ କେନ୍ତା କରି ବନୁଛେ, ଟିକେ ଟିକେ ପ୍ରୋସେସ୍ ଆପଣଙ୍କୁ ଦେଖାମା। ତ ଯେନ୍ ଭାଇମାନେ ବି ଆମର ଚ୍ୟାନେଲ୍ ଥି ନୂଆ ଥିବେ, ପ୍ଲିଜ୍ ମୋର ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍, ସେୟାର କରିଦେବେ ଆଉ ବେଲ୍ ଘଣ୍ଟିକେ ଦବାବାର ନାଇଁ ଭୁଲି। ତ ମୁଇଁ ଲୋକେସନଟା କହିଦେବାର୍କେ ଚାହେମି, ଯେନ୍ଟା କି ପଦମପୁର ଆଡ଼ୁ ଆସଲେ ଆପଣଙ୍କୁ ପଲେଇ ଆସବା ଯେନ୍ଟା କି ରାଇଟ୍ ସାଇଡ୍, ଆଉ ପାଟଣାଗଡ଼ ଭିତରୁ ଆସବେ ବେଲେ ଆପଣଙ୍କୁ ପଳେଇ ଆସବା ଲେଫ୍ଟ ସାଇଡ୍। ତ ଇନ ଆପଣମାନଙ୍କୁ ଯେନ୍ଟା କି ଏବେ ଅପକମିଂ ସିଜନ୍ ଲାଗି, ଆଉ ଯଦି ଲୋକେସନ୍ ଜାନି ନାଇଁ ପାରୁଛନ୍ ବେଲେ ମୁଇଁ ଡିସ୍କ୍ରିପସନ୍ରେ ନମ୍ବର ଦେଇଦେମି, ଆଉ ସ୍କ୍ରିନ୍ରେ ବି ହେନ୍ତା ହି ନମ୍ବର ଫ୍ଲାସ୍ ଅଛି, ଆପଣ କଲ୍ କରିକିରି ବୁଝିପାରବେ। ଏବେ ଅପକମିଂ ସିଜନ୍ ଲାଗି ଖାସ୍ କରି ଆପଣଙ୍କୁ ଟ୍ରଲି, ଟ୍ରାକ୍ଟର ଟ୍ରଲି, ତାର୍ ସଙ୍ଗେ ସଙ୍ଗେ ଆପଣଙ୍କୁ ନଙ୍ଗଲ ଆଉ ରୋଟାଭେଟର ବିଷୟରେ ବି ଟିକେ ଟିକେ ଜାନମା ସର୍ଟଲି। ମୁଇଁ ଯେନ୍ତା କି ସର୍ଟଲି ଭିଡ଼ିଓଟେ ବନାବାର୍ ଲାଗି ଚାହିଁଲି। ଆଉ ଦେଖିପାରୁଥିବେ, ଆପଣଙ୍କର ଆଗରେ ଟ୍ରଲିର ଗୁଟେ ଢାଞ୍ଚାଟେ ବନିଛେ, ଯେନ୍ଟା କି ଏବେ କମ୍ପ୍ଲିଟ୍ ନାଇଁ ହେବାର୍ ତାଲ୍। ତ ଆପଣମାନେ ଇନ ଟାଟାର ଲୁହାରେ ପାଇବେ, ଯେନ୍ଟା କି ଟ୍ରଲି, ଆଉ ଟ୍ରଲି ମନ ପସନ୍ଦର କଲର୍ ବି ଆପଣ ଇନ କରିପାରବେ। ତ ଟ୍ରଲିର ଦାମ ହଉଛେ 1,50,000, ଆଉ ଆମର ଚ୍ୟାନେଲ୍ ଥ୍ରୁରୁ ଯେନ୍ ଭାଇ ଆସବେ, ସେମାନଙ୍କୁ 1,45,000ରେ ଟ୍ରଲି ମିଲିଯିବା। ଆଉ ମନ ପସନ୍ଦର କଲର୍ ବି ଆପଣ ଇନ କରି କରି ନେଇ ପାରବେ। ଆଉ ଟାୟାର୍ ଉପରେ ବି ଆପଣଙ୍କୁ ଦାମ ଟିକେ କମ୍ ଜହ ବି ହେଇପାରବା। ତ 1,45,000ରେ ଆପଣ ଗୁଟେ ଭଲ୍ ଟ୍ରାକ୍ଟର ଟ୍ରଲିଟେ ପାଇପାରବେ। ଆଉ ସମଲେଶ୍ୱରୀ ଇଞ୍ଜିନ୍ ୱାର୍କର ନାଁ ଅଛେ, ଯେନ୍ଟା କି ବଲାଙ୍ଗୀର ଡିଷ୍ଟ୍ରିକ୍ଟରେ। ତ ଆପଣମାନେ ଆସିକିରି 1,45,000 ଦେଇକିରି ଆପଣ ନେଇପାରବେ। ତ ଆଉ ଗୁଟେ ଢାଞ୍ଚା ଯେନ୍ଟା ବନିଛେ ଦେଖିପାରୁଥିବେ ପାନି ଟ୍ୟାଙ୍କରର। ଆଉ ଏବେ ସିଜନ୍ ଲାଗି, ଯେନ୍ଟା କି ବିହା ସିଜନ୍ ଲାଗି ଆପଣ ପାନି ଟ୍ୟାଙ୍କର ବି ନେଇପାରବେ। ଆଉ ପାନି ଟ୍ୟାଙ୍କରର ଦେଖିପାରୁଥିବେ କେନ୍ତା ବନୁଛେ, ଆଉ ଇଟା ବି ଟାଟାର ଲୁହାରେ ବନୁଛେ। ଆଉ ଆପଣମାନେ କମ୍ ଦାମରେ ଇଠାନୁ ପାନି ଟ୍ୟାଙ୍କର ପାଇପାରବେ। ଦେଖିପାରୁଥିବେ କେନ୍ତା ଢାଞ୍ଚାରେ କେନ୍ତା ବନା ହଉଛେ, ଆଉ ମାତ୍ର 1,45,000 ଦେଇକିରି ଆପଣ ପାନି ଟ୍ୟାଙ୍କର ନେଇପାରବେ। ଆଉ ଟାୟାର୍ ବି ଆପଣ ମନ ପସନ୍ଦର, ତାର୍ ମାନେ କମ୍ ଦାମର, ବେଶୀ ଦାମର ବି ଟାୟାର୍ ଆପଣଙ୍କୁ ଇ ଜାଗାରେ ଲଗେଇକରି ଦେବେ, ଆର୍ ମନ ପସନ୍ଦର କଲର୍ ବି ଆପଣଙ୍କୁ କରିକିରି ଦିଆହେବା। ଦେଖିପାରୁଥିବେ, ଆଉ ଇନ ଆପଣଙ୍କୁ ଟ୍ରାକ୍ଟର ଟ୍ରଲି ଆଉ ଧାନ ଥ୍ରେସର ସବୁ କିଛି ରିପେୟାରିଂ କରବାର୍କେ ମିଲିଯିବା ଇ ଜାଗାରେ। ତାର୍ ସଙ୍ଗେ ସଙ୍ଗେ ଆପଣଙ୍କୁ ଇ ଜାଗାରେ ଲେନ୍ଥର କାମ ବି ଭଲ୍ କରି ହେସି। ଆଉ ଦେଖୁନ୍, ଅପକମିଂ ସିଜନ୍ ଲାଗି ଯେନ୍ଟା କି ଆପଣଙ୍କର ଲାଗି ନଙ୍ଗଲ ଦେଖିପାରୁଥିବେ ଭାଇ, 5 ଟାଇନ୍ର ନଙ୍ଗଲ ଯେନ୍ଟା କି ଏବେ ମାର୍କେଟରେ ଚଲୁଛେ ଭାଇ। ଦେଖିପାରୁଥିବେ କେନ୍ତା ଅଛେ। ଗ୍ରୀନଫିଲ୍ଡର ନଙ୍ଗଲ ଆପଣଙ୍କୁ ଦୁଇ ପ୍ରକାର ମିଲିଯିବା। ଏଟା ଗୁଟେ ସ୍ପ୍ରିଙ୍ଗ ନଙ୍ଗଲ, ଯେନ୍ଟା କି 9 ଟାଇନ୍ର ନଙ୍ଗଲ, ଆଉ ନଅ ପତ୍ରିଆ କୁହାଯାଏସି। ଆଉ ନଙ୍ଗଲର ଦାମ ହଉଛେ ମାତ୍ର 35,000। ଆଉ ଗ୍ରୀନଫିଲ୍ଡର ନଙ୍ଗଲ ଆପଣଙ୍କୁ ଇ ଜାଗାରେ ଦେଖବାର୍କେ ମିଲିଯିବା। 35,000 ଦେଇକରି ଆପଣ ଗ୍ରୀନଫିଲ୍ଡର ନଙ୍ଗଲ ନେଇପାରବେ। ଆଉ ଗୁଟକା ନଙ୍ଗଲର ଯଦି କଥା କହମା ବେଲେ ଆପଣଙ୍କୁ 25,000ରେ ଇ ଜାଗାରେ ମିଲିଯିବା। ତ ଆଉ ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍, ସେୟାର କରବେ ଆଉ ବେଲ୍ ଘଣ୍ଟିକେ ଦବାବାର ନାଇଁ ଭୁଲବେ। ତ ଅଧିକା କିଛି ଜାନବାର୍ ଲାଗି ଆମ ସ୍କ୍ରିନ୍ରେ ଫ୍ଲାସ୍ ହେଉଥିବା ନମ୍ବର ଥି ଆପଣ କଣ୍ଟାକ୍ଟ ବି କରିପାରବେ। ତ ମୁଇଁ ଫେର୍ ପାରେ କହିଦଉଛେଁ, ଟ୍ରଲିର ଦାମ 1,45,000 ଆଉ ପାଣି ଟ୍ୟାଙ୍କରର ଦାମ 1,25,000, ମିକ୍ସଚର ମେସିନ୍ର ଦାମ 1,13,000, ତାର୍ ସଙ୍ଗେ ନଙ୍ଗଲର ଦାମ 35,000 ମାତ୍ର। ଆଉ ଗୁଟକା ନଙ୍ଗଲର ଯଦି କଥା କହମା ବେଲେ 25,000 ଟଙ୍କା ଦେଇକରି ଆପଣ ନେଇପାରବେ। ଥ୍ରେସରର ଅପକମିଂ ସିଜନ୍, ଯେନ୍ଟା ସିଜନ୍ ଆସବା, ସିଜନ୍ ଆସଲା ପରେ ସେ ଭିଡ଼ିଓ ବନାମା। ଆଉ ରୋଟାଭେଟରର ଯଦି ଦାମ କହେମା ବେଲେ ମାତ୍ର ଲକ୍ଷେ ଟଙ୍କା ଦେଇକରି ଆପଣ ରୋଟାଭେଟର ନେଇପାରବେ। ଆଉ ରୋଟାଭେଟରର ଦାମ ତ କହିଦେଲି 1 ଲକ୍ଷ। ଆଉ ଆମର ଚ୍ୟାନେଲ୍କେ ଯେନ୍ ଭାଇମାନେ ବି ନୂଆ ଅଛନ୍ ତ ପ୍ଲିଜ୍ ଆମର ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍, ସେୟାର କରବେ। ଆଉ ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି ତ ରହୁଛୁଁ। ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ମା ସମଲେଇ।